ନମସ୍କାର ଦର୍ଶକ ବନ୍ଧୁ, ମୁଇଁ ଆପଣମାନଙ୍କର ଅତି ନିଜର, ଅତି ପରିଚିତ ଚନ୍ଦନ ଶତପଥୀ ମୋର୍ ଦିଲ୍ ଖୋଲି କରି ସ୍ୱାଗତ କରୁଛେଁ ମୋର୍ କଲାର ଦୁନିଆକେ। ଆଜ୍ଞା, ପ୍ରଥମେ ତ ମୁଇଁ ଆପଣମାନକେ ସମସ୍ତଙ୍କୁ ହାତ ଯୋଡ଼ିକିନା କ୍ଷମା ପ୍ରାର୍ଥନା କରବି ଯେ ମୁଇଁ ବହୁତ ଦିନରୁ ଆଜ୍ଞା ଭିଡିଓ ନାଇଁ ବନେଇ ପାରୁଥାଇ, ସମୟ ଆର୍ ପରିସ୍ଥିତିର ଅଭାବରୁ ଆଜ୍ଞା ମୁଇଁ ନାଇଁ ବନେଇ ପାରୁଥାଇ, ତ ମୁଇଁ ହାତ ଯୋଡ଼ି କରି ଆର୍ ଥରେ କ୍ଷମା ମାଗୁଛେଁ ଆଜ୍ଞା। ତ ଦର୍ଶକ ବନ୍ଧୁ, ଆପଣମାନେ ଟାଇଟେଲ ଦେଖିକରି ଜାନି ସାରିଥିବେ ନା ଯେ ଆଜି ଆମେ କେନ୍ ବିଷୟନେ ଭିଡିଓ ବନାଉ। ଆଜ୍ଞା, ଆଜିର ଭିଡିଓଟା ହଉଛେ ଆମର ଗଣେଶ ପୂଜା ଉପରେ, ଗଣେଶ ପୂଜାର ମିଟିଂ ଉପରେ ଆଜିର ଭିଡିଓ। ତ ଆଜ୍ଞା, ଆପଣମାନେ ସମସ୍ତେ ଜାନିଥିବେ ଯେ ବର୍ତ୍ତମାନ ଗଣେଶ ପୂଜା ଆଗକେ ହଉଛେ। କେବେ ଅଛେ ଗଣେଶ ପୂଜା? ଗଣେଶ ପୂଜା ଦିନେ ଗଣେଶ ପୂଜା ଅଛେ। ତ ଆଜ୍ଞା, ସେ ଗଣେଶ ପୂଜା ଲାଗି ସବୁ ଗାଁନେ ଆଜ୍ଞା ମିଟିଂ ବସଲା ନା ଯେ ଆମେ ବି ଆମର ଗାଁନେ ଗଣେଶ ପୂଜା ଗୁଟେ ଗୁଟେ କରମୁ ବୋଲି ସବେ ବୋଲୁଛନ୍। କାଏଁ କି ଲୋକର ଦେଖା ସୁଖା ଆଜ୍ଞା ଦୁନିଆ ଚାଲିଛେ। ତ ସେ ଗାଁର ପିଲା କେନ୍ତା ଗଣେଶ ପୂଜା କରୁଛନ୍, ଆମେ ବି କରମୁ। ଇନ୍ତି ବୋଲି କରି ଆଜ୍ଞା ସବୁ ଗାଁନେ ଗୁଟେ ଗୁଟେ ମିଟିଂ ବସଲା ନା। ହିନ୍ତି ଆମର ଗାଁନେ ବି ଗୁଟେ ଆଜ୍ଞା କେଲ୍ ମିଟିଂ ବସିଥିଲା ଯେ ଆମର ଗାଁନେ ବି ଆମେ ଗଣେଶ ପୂଜା ଗୁଟେ କରମୁ। ମିଟିଂ ବସଲା, ମୋକେ ସେ ମିଟିଂର ଆଜ୍ଞା ସଭାପତି ଦାୟିତ୍ୱ ଦେଲେ। କାଏଁ ଯେ ତୁଇ ଖଣେ ଜାନିଛୁ, ତୋକେ ଲୋକ୍ ବାକ୍ ବି ଚିହ୍ନିଛନ୍, ତୋର କଥା ମାଗବେ, ଚାନ୍ଦା ଖଣେ ବି ତୋକେ ଦେବେ। ଇନ୍ତି ବୋଲି କରି ମୋକେ ଆମର ଗାଁନେ ସଭାପତି କରିଦେଲେ। ମୁଇଁ ହେଇଗଲି ସଭାପତି। ତାରପରେ ମୁଇଁ ଏବେ କମିଟି ମେମ୍ବର ବାଛଲି। ଆଜ୍ଞା, କମିଟି ମେମ୍ବର ବାଛବାଟା ଗୁଟେ ବଡ଼ ଟେନସନର କାମ ଏ। କାଏଁ ଯେ କି କମିଟି ମେମ୍ବର ହେବା ଲାଗି କେନ୍ ଶଲା ରାଜି ନି ହୁଅନ୍। ଯାକେ ଆଜ୍ଞା ପଚାର, ବାବୁ ରେ, କମିଟି ମେମ୍ବର ହେବୁ କେ ବେଲେ, ନି ବୁଆ, ଆମେ କମିଟି ମେମ୍ବର ହେସୁ କାଏଁ ବୋଲୁଛି। ଗୁଟେକେ ପଚାରଲି, ବାବୁ, କମିଟି ମେମ୍ବର ହ? ଖୁବ୍ ନି, 1000 ଟଙ୍କା ସବକର ଲାଗି ଧାର୍ଯ୍ୟ କରିଛୁ କମିଟି ମେମ୍ବର ଲାଗି ବେଲି। ସେ ବେଲେ, ଏ ବୁଆ, ଫାରଲେ ମୋର୍ କଲଜା ଦିଶୁଛେ, ମୁଇଁ କମିଟି ମେମ୍ବର ହେସି କାଏଁ ବୁଆ ବୋଲୁଛେ। ଆର୍ ଗୁଟେକେ ପଚାରଲି ଯେ ବାବୁ, କମିଟି ମେମ୍ବର ହେବୁ କେ ବେଲେ, ମୋକେ ତ ଖାଏବାକେ ନି ମିଲବାର ନା ଓଡ଼ିଆ, ମୁଇଁ ହେସି କାଏଁ ବୁଆ ବୋଲୁଛେ। ହେ ଗାଇଟା ମୋକେ ଦାନ ଦଉଛ କାଁ, ଭଗବାନକେ ଦେବ? ହେନ୍ତି ବେଲେ ବି ସେ ପୁଅ ମାନେ କମିଟି ମେମ୍ବର ନି ହୋ ବୋଲୁଛନ୍। ତଥାପି ଆଜ୍ଞା ମୁଇଁ ମୋର୍ କଳ ବଳ କୌଶଳ ୟୁଜ୍ କରି କରି 20ଟା ପିଲା ଆଜ୍ଞା ଜୁଟାଲି, 20ଟା ପିଲାକେ ଚାନ୍ଦା କରିଦେଲି 1000 1000, 20,000 ଟଙ୍କା ଆଜ୍ଞା ଆମର ହେଇଗଲା। ତାରପରେ ଆଜ୍ଞା ଆମେ ବିଚାର କଲୁ ଯେ ଗାଁ ବାଲେକର ଠାନୁ କେତେ କେତେ ଚାନ୍ଦା ଧାର୍ଯ୍ୟ କରୁ, ମାନେ ମିନିମମ୍ କେତେ ଟଙ୍କା କରମୁ। ତ ଆଜ୍ଞା ଆମର ଗାଁର ପିଲା ଗୁଟେ ମୋକେ କହେଲା ଯେ, ଦାଦା, 100 100 ଟଙ୍କା କର, କାଏଁ ଯେ କି ଆଜକାଲି 100 ଟଙ୍କା ଦେବାର ସମସ୍ତଙ୍କର ପାଖେ କ୍ଷମତା ଅଛେ। ତ ମୁଇଁ ବୋଇଲି, ଠିକ୍ ଅଛେ, 100 ଟଙ୍କା ଚାନ୍ଦା କରୁ। ତ ଆଜ୍ଞା ମୁଇଁ ଟ୍ରାଏଲ୍ କରବାର୍ ଲାଗି ଗୁଟେ ଘରକେ ଗଲି ଯେ, ମା, ଆମେ ଗଣେଶ ପୂଜା କରୁଛୁ, 30 ଦିନ ଅଛେ ତା ହୋ, ତ ତମେ କେତେ ଟଙ୍କା ଦେଇ ପାରବ? ସେ ବେଲା ଯେ, ବାବୁ, ଦେଖୁଛୁ ତ, ତୋର ବଡୁର ଗୋଡ଼ ଗୁଟେ ପାରାଲାଇସ୍ ଘିଚି ଦେଇଛେ, ପୁଅ ଦୁଇଟା ମୋର୍ ଗୁଆନେ କାମ କରୁଛନ୍, ଖାଏବାକେ ନି ନା, ଦେବି ହୋ, 11 ଟଙ୍କା ଗୁଟେ ଦେବି। ମୁଇଁ ବୋଇଲି ଯେ 11 ଟଙ୍କା, ହେ ମୂଷାକେ ଚଢ଼ାବୁ କେ ମା? ଦେବ ବେଲେ 51 କି 71 ଗୁଟେ ହେଲେ ଦିଅ ବେଲା। ନି ବାପା, ଆମେ ନି ଦେଇ ପାରୁଁ ବେଲା। ଗଲା ଆର୍ ଗୁଟେ ଘରକେ ଗଲି, ମା, ଗଣେଶ ପୂଜା ଗୁଟେ କରୁଛୁ ମା, କେତେ କେତେ ଦେବ? ଇ ଲକ୍ଷ୍ମୀ ପୂଜା ବେଲକେ ଦେଲେ ହେବା କି ଗଣେଶ ପୂଜାଟା ବୋଲଛେ, ଆର୍ କେ ଲକ୍ଷ୍ମୀ ପୂଜା ଚାନ୍ଦାକେ ଦୁର୍ଗା ପୂଜା ବେଲେ ଦେବୁ ତାକେ ବଡ଼ମା ବେଲେ। ଇନ୍ତି ପ୍ରକାର ଆଜ୍ଞା ଆମର୍ ଗାଁନେ କଥା ହଉଛନ୍। ତ ଛାଡ଼, ଏଟା ଚାନ୍ଦା ମାଗମୁ ପଛେ ବି ବେଲୁଆର ଆଜ୍ଞା, ଆମେ 20,000 ଟଙ୍କା ଧରି କରି ଆମେ ମୂର୍ତ୍ତି ବାଛି ଗନୁ। ଆଜ୍ଞା, ଆପଣମାନେ ସମସ୍ତେ ଜାନିଥିବେ ଯେ ବର୍ତ୍ତମାନ କେନ୍ ପ୍ରକାରର ମୂର୍ତ୍ତି ମାନେ ଆମର ବଜାରରେ ପ୍ରଚଳିତ ହେଲା ନା। ଆଜ୍ଞା, ସ୍ପାଇଡରମ୍ୟାନ ଉପରେ ନେ ଗଣେଶକେ ବସି ଦଉଛନ୍, ଗଣେଶକେ ପୁଷ୍ପାରାଜ ସଜେଇ ଦଉଛନ୍, ଝୁକେଗା ନାହିଁ ବୋଲି ଦଉଛନ୍, ସେ ଗଣେଶ ଭଗବାନକେ ଇନ୍ତି କରି ଦଉଛନ୍ ବେଲେ ଇ ପ୍ରକାରର ମୂର୍ତ୍ତି ମାନେ ବି ବନାଲା। ଆରେ ଆଜକାଲିର ପିଲାମାନେ ଆଜ୍ଞା ହେଟାକେ ଏକା ପସନ୍ଦ କରୁଛନ୍, ନିକର ସ୍ଥାପନା କରୁଛନ୍। ତ ଛାଡ଼, ସେ ଯେନ୍ଟା ବନନ୍, ଆମେ ଆଜ୍ଞା ଯେତ୍କି ବେଲେ ମୂର୍ତ୍ତି ଦୋକାନକେ ଗନୁ, ବିଭିନ୍ନ ପ୍ରକାର ମୂର୍ତ୍ତି ଅଛେ, 2 ଫୁଟିଆ ଠାନୁ ଆରମ୍ଭ କରି କରି 71 ଫୁଟିଆ ମୂର୍ତ୍ତି ପତେ ଅଛେ, କିନ୍ତୁ ଆମର ପାଖେ ଆଜ୍ଞା ବଜେଟ୍ ନି ନା। ଇ ବାଟେ ମୂର୍ତ୍ତି ଲାଗି ଆମେ ବଜେଟ୍ କରିଛୁ 5000। 5000 ନେ ଆଜ୍ଞା ମୂର୍ତ୍ତି ବାଛଲୁ ଯେ 4 ଫୁଟିଆଟା ହଉଛେ, ମାନେ ମୂର୍ତ୍ତିର ରେଟ୍ ବି କେନ୍ ପ୍ରକାରେ ବଢ଼ି ଯାଇଛେ ଗଣେଶ ପୂଜା ଲାଗି। ତ ଆଜ୍ଞା ଦେଖନୁ ଆମେ 4 ଫୁଟିଆ ମୂର୍ତ୍ତି, ପିଲା ଗୋଟେ ବୋଲଛେ ଯେ 4 ଫୁଟିଆ ମୂର୍ତ୍ତି ଗୋଟେ ଆମର ଗାଁକେ ନେମୁ, ଲୋକ୍ କାଁ ବଲବେ ବୋଲଛେ। ଲୋକ୍ ଯାଁ ବଲନ୍, ପଇସା ତ ନି ନା, ଯେତେ ଫୁଟିଆଟା ବି ନେମୁ। ସେମାନେ ବୋଲଛନ୍ ନାଇଁ, ଆମେ ନେମୁ ତ ନେମୁ, 8 ଫୁଟିଆ ନେମୁ, ନି ହେଲେ ଆମେ ଗଣେଶ ପୂଜା ନି କରୁ, ହେଲା ଗୋଟେ ପିଲା ଗୋଟେ। ଠିକ୍ ଅଛେ, 8 ଫୁଟିଆ ନେମୁ ଭାଇ, କେତେ ଟଙ୍କା ବେଲି ଯେ କାଟି କୁଟି କରି 9500 ନେ ଆଜ୍ଞା ମୂର୍ତ୍ତି ଠିକ୍ କଲୁ। ଆର୍ ଆଜ୍ଞା ଆମର ପାଖେ ବାକି ରହେଲା 10,500। ଇ 10,500 ନେ ଆମକେ ଏବେ ଟେଣ୍ଟ ଗାଡ଼ବାକେ ପଡ଼ବା, ବାମନକେ ଦେବାକେ ପଡ଼ବା, ଭୋଗ ରାନ୍ଧବାକେ ପଡ଼ବା। ଇ ପଇସା ନେ ଆର୍ ତ ଟଙ୍କା ଗୋଟେ ମାଗଲେ କମିଟି ପିଲା ଦିଅନ୍ ନି, କି ଗାଁ ବାଲେକର ଠାନୁ ମାଗବାଟା ବି ମୂର୍ଖାମୀର କାମ ଏ। ତ ଇ ପଇସା ନେ ଆଜ୍ଞା ଆମକେ ଟୋଟାଲ ଗଣେଶ ପୂଜା କରବାର ଅଛେ। ଫେର୍ ଆମର ମିଟିଂ ବସଲା ଯେ ବାବୁ, 10,500 ନେବେ ଏବଂ କେନ୍ତା କରି ଏଡ଼େ ବଡ଼ ଗଣେଶ ପୂଜା କରମୁ? ତ ଗୋଟେ ପିଲା ଉଠଲା ଆର୍ ବେଲା ଯେ ଆମ ବାପାକେ କହିଦିଅ ଆଡ଼େ ପୂଜା କରବା ନା, ତମର ପଇସା ଖଣେ ବଞ୍ଚି ଯିବା ବେଲା। ମୁଇଁ କହିଲି ଠିକ୍ ଅଛେ, ଟଙ୍କା ଏକା ରଖିଆ କେ ନେବା, ଆମର ସୁଶାନ୍ତ ବଡୁ ଆସୁ, ପୂଜା କରିଦଉ ବେଲୁ। ତାର୍ ବୁଆକେ ଯେତ୍କି ବେଲେ ପଚାରଲୁ, ବଡୁ, କେତେ ଟଙ୍କା ନେବୁ? ସେ ବେଲା ଯେ ବାପା, ମୁଇଁ ତମର ତ ଗାଁର ପିଲା, ମୁଇଁ ତମର ଠାନୁ ଖୋବ୍ ନି ନେ, ମୋକେ ଟଙ୍କା 2100 ଦେବ ବେଲା। ମୁଇଁ ବେଲି ଯେ ବାପା, ରାଧା ଚଡ଼କ ପଡ଼ଲା ନା ଆଜ୍ଞା ଆମ ମୁଡ଼େ ନେ। 2100 ଯଦି ଆମର ଗାଁର ବାମୁନ ନେବା ବେଲେ ଆମେ କାଶୀ ବାଲ ଟାଣଲେ କାଏଁ ଯେ ଟଙ୍କା 200 ନେ ନି କରମୁ? ତ ସେ ପିଲାକେ ଆଜ୍ଞା କହେଲୁ ଯେ ଆମେ ତୋର ବୁଆକେ ନି କହୁ, ଖୁବ୍ ଡିମାଣ୍ଡ କରୁଛେ। ସେ ବେଲା ଯେ ଗେନ୍ଧା ତମର ସଙ୍ଗେ ମିଶିକରି ଗଣେଶ ପୂଜା କରସି ବେଲା, ସେ ଉଠଲା ଆର୍ ଛୁଟଲା। ତାର 1000 ଟଙ୍କା ମାଇନସ୍ ହେଇଗଲା, ଆର୍ ରହେଲା ଆଜ୍ଞା 9500। ଇନ୍ତି କରି କରି ସବ୍ କାଟି ଦେଲେ ଆର୍ ପଲାଲେ ନା। ସେ 9500 ନୁ ଆଜ୍ଞା ଆର୍ ଗୋଟେ ପିଲା ପ୍ରସ୍ତାବ ଦେଲା ଯେ ଭୋଗ କେନ୍ତା କରବ? ମୁଇଁ ବେଲି ଯେ ଭୋଗ କେନ୍ତା କରମୁ, ଭାତ ଡାଲମା ଗୋଟେ କରମୁ, ସୁରୁଖୁରୁ ନେ ଗାଁର ଲୋକ୍ ଖାଇବେ। ତାର୍ ମାକେ ଧରି ଆନଲା ଗଲା ଆରୁ। ତାର୍ ମା ବୋଲଛେ ଯେ ଆମ ବାବୁ 1000 ଟଙ୍କା ଦେବା, ଆରେ ତମେ ଇ ପନିର, ଖିରି, ରାବଡ଼ି ନି କରବ। ମୁଇଁ ବୋଇଲି ଯେ ଇଟା କା ମୋର୍ ପୁଅର୍ ବିହା କରୁଛେ କେଁ ବଡ଼ ମା ଯେ ରାବଡ଼ି ଖିରି କରବି? ଗଣେଶ ଭଗବାନର ପୂଜା ଏ, ଭୋଗ ହିସାବରେ ଯେନ୍ଟା ଖିଚଡ଼ି ଖଣେ କରମୁ କି ଭାତ ଡାଲମା ଖଣେ ଖାଇମୁ, ଲୋକ୍ ଖାଇବେ। ସେ ବେଲା ଯେ ନି ହିନ୍ତି ନି ହେଇପାରେ, ଆମ ବାବୁ କେନ୍ତା ହେଲେ ନି ମିଶ ବେଲା, ପଟ କରି 1000 ଧରଲା, ସେ ପଲାଲା। କଟି ଗଲେ 2000, ଆର୍ ରହେଲା 8500। ତାର୍ ବୁଆ କରବା 8500 ନେ? ସେଦିନେ ଫେର୍ ଆର୍ ଗୋଟେ ପିଲା ବୋଲଛେ ଯେ, ଦାଦା, ଆମେ ଯେନି 3 ଦିନ ଗଣେଶ ପୂଜା କରମୁ, 3 ଦିନ ନୂଆ ନୂଆ ବସ୍ତ୍ର ପିନ୍ଧମୁ ବୋଲଛେ। ଆମର ଯେନ୍ କମିଟି ପିଲା, ଦିନେ ବାଇଗଣୀ ପିନ୍ଧମୁ, ଦିନେ ଗ୍ରୀନ କଲରର, ପତର କଲରର ପିନ୍ଧମୁ, ଆର୍ ଦିନେ ଧଲାଟା ପିନ୍ଧମୁ ବେଲା। ମୁଇଁ ବୋଇଲି ଯେ ହେତ୍କି ଯେନ୍ କରବୁ ଯେ, ତୋର୍ ବୁଆ ସିଲି ସିଲି କରିଦେବା ହେ, ହେ ପଇସା ନେ ତ 7500 ପରା ହେ ଡ୍ରେସ୍ ନେ ପଲାବା ନା ରେ ପୁଅ। ବେଲେ ସେ ବେଲା ଯେ ନେଇ, ଆମେ ନି ହେଲେ ଡ୍ରେସ୍ ନି ପିନ୍ଧଲେ ଆମେ ପୂଜା ନି କରୁ ବେଲା, ସେ ପଲାଲା। ହିନ୍ତି କରେ ଆଜ୍ଞା ପାଞ୍ଚ ସାତଟା ହିନ୍ତି ତାର୍ କଥା ଶୁନି ଶୁନି ପଲାଲେ। ବାକି ରହେଲା ଆଜ୍ଞା 12ଟା ପିଲା। ସେ ଭିତରୁ ଆର୍ ଦୁଇଟା ମୋକେ କେଁ ବୋଲଛନ୍ ଯେ, ଦାଦା, ଆମେ ପୂଜା ତ କରୁଛୁଁ। ମୁଇଁ ବୋଇଲି, ହଏ, ପୂଜା ତ କରୁଛୁଁ। ଯେ ପୂଜା ଯଦି କରୁଛୁଁ, ପ୍ରୋଗ୍ରାମ ପାତି ଗୁଟେ ହେବା। ମୁଇଁ ବୋଇଲି, ଅବଶ୍ୟ ହେବା। ଆମର ଗାଁର କୀର୍ତ୍ତନ ଦଲ ନାଚବେ, ଟଙ୍କା 500 କି 1000 ନେବେ, ଆରାମ ସେ ନାଚବେ। ସେ ବେଲା ଯେ ଦୁଇ ହାତ କେନ୍ତି କେନ୍ତି କଲା, ନି ହେଇପାରେ ବେଲା। ମୁଇଁ ବୋଇଲି ଯେ କେଁ ହେଲା? ସେ ବେଲା ଯେ ନେଇ ଦାଦା, ଯଦି ଆମର ପୂଜା ଯଦି ହେବା ବେଲେ ଆମର ଯମୁନା ବାହାଲ ନାଟକଟା ନିଶ୍ଚିତ ଭାବରେ ହେବା। ମୁଇଁ ବୋଇଲି ଯେ ହଏ ରେ ପୁଅ, ଆମର କଳାହାଣ୍ଡିର ଗୋଟେ ଖ୍ୟାତିନାମା ନାଟ ଗୋଟେ, ଯମୁନା ବାହାଲ ନାଟକ, ଗୋଟେ ଘରେ ଘରେ ପୁରେ ପୁରେ ପରିଚିତ। ତାକେ ଯଦି ଆମେ ଡାକମୁ, କମ ସେ କମ ତ 40,000 ନେବା। ମୋର୍ ମୁହଁକେ ଯଦି ଦେଖିକରି କଟାଲା ବେଲେ ବି ଖୁବ୍ ସେ ଖୁବ୍ 1500 ଗୋଟେ କାଟବା। ତ ଟଙ୍କା 36-37,000 କେନ୍ଥିରେ ପେମୁ? ଆମର ଇବାଟେ ବଜେଟ୍ ତ 20,000ର ବଜେଟ୍ ନେ ଆମେ ଚାଲିଛୁଁ। ସେ ବେଲା ଯେ ନି ଦାଦା, ତମେ ଫୋନ୍ ନି କଲ ବେଲେ ଆମେ ଉଠିକରି ପଲାମୁ ବେଲା। ମୁଇଁ ଆଜ୍ଞା ତାର୍ କଥା ରଖବା ଲାଗି ଫୋନ୍ କଲି ମ୍ୟାନେଜରକେ ଯମୁନା ବାହାଲର। ମୁଇଁ ବୋଇଲି ଯେ ଆଜ୍ଞା, ଆମର୍ ଗାଁର ପିଲାମାନେ ଆଜ୍ଞା ତମର୍ ଗାଁର ନାଟକେ ଏକା ମନ କରିଛନ୍, ଯେନ୍ତା କରି ବି ଆସିକରି ଆଜ୍ଞା ପରଫର୍ମ ଟିକେ କରିଦିଅ ବେଲି। ସେ ମକେ ବୋଇଲେ ଯେ ଦେଖ ଭାଇ, ଇଟା ହଉଛେ ସିଜନ ଟାଇମ୍ ହେ, ଗଣେଶ ପୂଜା ନେ ସବେ ବୁକ୍ କରସନ୍, କିନ୍ତୁ ତମର୍ ମୁହଁକେ ଦେଖିକରି ଆମେ 40,000 ତମର୍ ଠାନୁ ନିଉ, ତମକେ ଆମେ 88 ଟଙ୍କା ଡିସକାଉଣ୍ଟ ଦେମୁ, ତମେ 39,912 ଟଙ୍କା ଗୋଟେ ଦେଇଦେବ ବେଲେ। ଆଜ୍ଞା, ଇ କଥା ଶୁନଲାକେ ତ ମକେ ହେଲୋ ଏକା ଅପରବଲ ହାର୍ଟ ଆଟାକ୍ ପଲି ଆଏଲା ଆଜ୍ଞା। ମୁଇଁ ଚାର୍ ପାଞ୍ଚ ଘଡୁ ପେନ୍ ପିଲାକେ ମୁଇଁ ଖଡ଼େ ମୋର୍ ସ୍ତଣ୍ଡୀୟମାନ ଅବସ୍ଥାକେ ହେଲି। ମୁଇଁ ଆଜ୍ଞା ମୋର୍ ପିଲାମାନକେ କହିଦେଲି ସାଫ ସାଫ ଯେ ବାପା, ଯଦି ନାଟ ନଚାବାର ଅଛେ, ନିଜର ଘରେ ପୁଅର ଏକୁସିଆ ଗୁଟେ ଗୁଟେ କର ଆର୍ ନାଟ ଆନିକରି ନଚ। ଇଲୋକେ ଯଦି ହେବା ବେଲେ କୀର୍ତ୍ତନ ହେବା, ତାର ଛଡ଼ା କିଛି ନି ହେଇପାରେ, ଆମେ ଏଫୋର୍ଡ କରି ନି ପାରୁ ବେଲି। ଆଜ୍ଞା, ମୋର୍ କଥା ନି ସର୍ତେ ସର୍ତେ ଦୁଇଟା ପିଲା ଦେ 1000 1000 ବେଲେ ଧାଇଁ ଦେଲେ ନା। ଆର୍ ରହିଲେ ଆଜ୍ଞା ମୋର୍ ପାଖେ ପିଲା 10ଟା। ସେ 10ଟା ଭିତରୁ ନା ଆଜ୍ଞା ପାଞ୍ଚଟା ପିଲା ପୁରା ବୀରଦର୍ପରେ ମକେ କହେଲେ ଯେ ଦାଦା, ଯନ୍ ଦାଦା, ଯେତେ ପିଲା ପଲାବାର ଅଛେ ଯନ୍, ଆମେ ବାକି ପାଞ୍ଚଟା ପିଲା ତମର ସାଥ ଦେମୁ ଦାଦା ବେଲେ। ମୁଇଁ ବୋଇଲି, ଯା ହଉ ରେ, ମୋର୍ ସୁଖ ଦୁଃଖର ସାଥୀ ତମେ ପାଞ୍ଚଟା ନାଇଁ ବେଲି। ସେମାନେ ମକେ କହେଲେ ଯେ ଦାଦା, ବାକି ସବୁ ହେଇଯିବା ଦାଦା, କିନ୍ତୁ ମେନ୍ ଜିନିଷ ହଉଛେ ଦାଦା ବିସର୍ଜନ। କାଏଁ ଯେ କି ବିସର୍ଜନ ଯେନ୍ ପରାରଟା ବେଷ୍ଟ ହେସି, ସେ ପରାର ଗଣେଶ ପୂଜାକେ ଏକା ସବେ ବେଷ୍ଟ ବଲସନ୍ ବେଲେ। ମୁଇଁ ବୋଇଲି ଯେ ଠିକ୍ ଅଛେ, ବିସର୍ଜନ କରମୁ, ଟ୍ରାକ୍ଟର ଗୋଟେ ଥି ଭଗବାନକେ ବସାମୁ ନି କିନା ବିସର୍ଜନ କରିଦେମୁ। ସେମାନେ ବୋଇଲେ ଯେ ନେଇ ଦାଦା, ଏନ୍ତି ହେଲେ ନି ହୁଏ। ଆମେ ଦାଦା ଗୋଟେ କାମ କରମୁ। ମୁଇଁ ବୋଇଲି, କାଁଟା କାମ? ଆମେ ଦାଦା ଆଗେ ଗୋଟେ ଘଣ୍ଟ ଦଲ ରଖମୁ, ଘଣ୍ଟ ଦଲ। ମୁଇଁ ବୋଇଲି, ଠିକ୍ ଅଛେ, ଘଣ୍ଟ ଦଲ ଗୋଟେ ରଖିଦେମା, ଟଙ୍କା 2-3 ହଜାର ନେବେ। ତାରପରେ ଦାଦା ଶିଳ୍ପୀ ମେଲୋଡ଼ିକେ ଆନମୁ ବେଲେ। ମୁଇଁ ବୋଇଲି ଯେ ଶିଳ୍ପୀ ମେଲୋଡ଼ି ବେଲେ ତ ଏଟା 60-70 ହଜାର ଚୁନା ହେ ନା। ମୁଇଁ ଶୁନଲି ହୋ ତାଙ୍କର କଥା। ତାରପରେ ଦାଦା ଆମେ କୀର୍ତ୍ତନ ଦଲକେ ରଖମୁ ବେଲେ, କୀର୍ତ୍ତନ ଦଲ। ତାରପରେ ଖେଲେ ଗଣେଶ ମୂର୍ତ୍ତି ସାଇଡରେ ଦୁଇଟା ଆଡ଼େ ଆଡ଼େ ଡିଜେ ରଖବେ ଆର୍ ଖେଲେ ନାଚମୁ ବେଲେ। ମୁଇଁ ବୋଇଲି ଯେ ବାବୁ, ଇଟା ତୁଇ ଗଣେଶ ବିସର୍ଜନ କରୁଛୁ କି ତୋର ବୁଆକେ ଆର୍ ଥରେ ସାନ୍ଲି ଆନି ଦଉଛୁ ବେଲି ଯେ ଡିଜେ କରବୁ, ଶିଳ୍ପୀ ମେଲୋଡ଼ି ଆନବୁ ବେଲି। ମୁଇଁ ଗୋଟେ ଜିନିଷ କହେଲି, ବାବୁ ରେ, ତମର ମନ ଇଚ୍ଛା ଅଛେ ଯଦି ମୋର୍ କଥା ନେ ରାଜି ହେଇକରି ଗଣେଶ ପୂଜା କର, ନେଲେ ବାବୁ ତୁମ ପରିକର ପଲ ବେଲି। ସେମାନେ ବି ଆଜ୍ଞା ମକେ ଦିଅ ଆମର 1000 1000 ବେଲେ, ସେ ପାଞ୍ଚଟା ଉଠି କରି ବି ଆଜ୍ଞା ପଲାଲେ। ବାକି ରହିଲୁ ଆଜ୍ଞା ଆମେ ପାଞ୍ଚ, ମୋକେ ମିଶିକରି ପାଞ୍ଚ ହୋ। ଆଜ୍ଞା ବାକି ଯେନ୍ ଚାରଟା ପିଲା ଥିଲେ, ସେମାନେ ବହୁତ ସୁନ୍ଦର ପିଲାମାନେ, ଭଦ୍ର ପିଲାମାନେ। ମୋକେ ବି ଲାଗୁଥିଲା ଯେ ଇମନକେ ଧରି କରି ମୁଇଁ ଆମର ଗାଁନେ ଗଣେଶ ପୂଜା କରି କରି ଦେଖାବି, ଆର୍ ପିଲାମାନକେ ବି ଜଣାବି ଯେ ଦେଖ, ଆମେ ପାଞ୍ଚ ଜଣ ମିଶିକରି ଗଣେଶ ପୂଜା ଗୋଟେ କନୁ। କିନ୍ତୁ ଆଜ୍ଞା ମୁଇଁ ଭୁଲ ହେଇଗଲି। ସେ ବାକି ଯେନ୍ ଚାରଟା ପିଲା ଥିଲେ, ସେ ଭିତରୁ ଗୋଟେ ପିଲା କହେଲା ଯେ ଦାଦା, ବିସର୍ଜନ ଭୋଗ ଇଟା ମାନେ ଦାଦା ପଛର କଥା ହେ। ଆଗକେ ଆମେ ଗଣେଶ ପୂଜା ନା ସାଜସଜ୍ଜା ମାନେ ଡେକୋରେସନ କେନ୍ତା କରି କରମୁ, ସେ ଉପରେ ଆମକେ କଥା ହେବାକେ ପଡ଼ବା ବେଲା। ମୁଇଁ ବୋଇଲି ଠିକ୍, କରେକ୍ଟ ପଏଣ୍ଟକେ ଧରିଛୁ ତୁଇ, ଡେକୋରେସନ ତ ମେନ୍ ହେ। ସେ ବେଲା ଯେ ଦାଦା, ତମେ କାଣା ଭାବିଛ ଡେକୋରେସନ ଉପରେ ବେଲା। ମୁଇଁ ବୋଇଲି ଯେ କାଣା ଭାବବି ଭାଇ, କନେର ଡାଲ ଦିରା ଆନବି, ଟଗର ମାଲ ଦିରା ବୋଲେ ଦିକିନା ଆମେ ଡେକୋରେସନ ଗୋଟେ ସୂକ୍ଷ୍ମ ଭାବରେ କରମୁ। ସେ ବେଲା ଯେ ନେଇ, ତମେ ଦାଦା ଦୁନିଆ ନି ଦେଖବାର୍ ତା ବେଲା। ମୁଇଁ ବୋଇଲି କେନ୍ତା ହେ? ବେଲା ଯେ ଦାଦା ଦେଖ, ଆମେ ଗଣେଶ ପୂଜା କରମୁ ଗୋଟେ ସର୍ତ ନେ, ତମେ ଯଦି ତାଜମହଲର ଡେକୋରେସନ କରବ ବେଲେ ଏକା ଆମେ ଚାରଟା ମିଶମୁ ବେଲା। ମୁଇଁ ବୋଇଲି ଠିକ୍ ହେ, ତାଜମହଲ ବି କର, ସୋଲର ତାଜମହଲ ଗୋଟେ ବନେଇଦେବ, ସାରଥୀକେ କହିଦେବି କଲର ମାରିଦେବ, କାଣା ଅଛେ, ହେଇଯିବା। ସେ ବେଲା ଯେ ନାଇଁ, ସୋଲର କଲେ ଆମେ ନି କରୁ, ଆମକେ ଚିନା ମାଟିର ତାଜମହଲ ଦରକାର, ଆର୍ ଫେର୍ ସେଥିରେ RGB light chair ବାଟେ ଲାଗ୍ବା ବେଲା। ମୁଇଁ ବଏଲି ଯେ ହେ ରେ ପୁଅ, ତୋର ବୁଆର୍ ଦିନ RGB light କେନେ ଦେଖିଥିଲା ଯେ ଗଣେଶ ମୂର୍ତ୍ତିର ପଛବା ଲଗାବି? ଇନ୍ଦ୍ର ମାମୁକେ କହିକରି ତାର୍ ଧନୁ ଆନି ଦେସିନ୍, ତାର୍ ଉପରେ ମଡ଼ି ଦେବି, ସାତଟା କଲର ଦିଶବା ବେଲି। ଆର୍ ଆଜ୍ଞା, ମୁଇଁ ସେ ପିଲାମାନକେ କହିଦେଲି ଯେ ବାବୁରେ, ତମର ଇ ରୂପ ରଙ୍ଗ ମକେ ଠିକ୍ ନି ଲାଗବାର୍ ନା, ତମେ ବି ମକେ ଯିବ ନା ପରା ଲାଗୁଛେ ନା ବେଲି। ହେନ୍ତି ବଲୁ ବଲୁ ଆଜ୍ଞା ଦିଅନ୍ ଆମର 1000 ବେଲେ, ଆର୍ ସେ ଚାରଟା ବି ଆଜ୍ଞା ପଲାଲେ। ଆଜ୍ଞା, ମୁଇଁ ହେଇଗଲି ପୁରା ସମ୍ପୂର୍ଣ୍ଣ ଏକା। ଜଣେ ଜଣେ କରି ଆଜ୍ଞା ମକେ ସବେ ଛାଡ଼ି କରି ହତାଶ କରି କରି ପଲେଇ ଗଲେ। ଆର୍ ମୋର୍ ଗାଁନେ ଗଣେଶ ପୂଜା କରବାର୍ ସ୍ୱପ୍ନ ସ୍ୱପ୍ନରେ ରହିଗଲା। ଦର୍ଶକ ବନ୍ଧୁ, ଆମେ ଭିଡିଓ ମାଧ୍ୟମରେ ଇଟା କହବାକେ ଚାହୁଁଛୁଁ ଯେ ଆଜ୍ଞା, ଆଜିକାଲି ବହୁତ ଲୋକ୍ ଗଣେଶ ପୂଜାକେ ନେଇକିନା ଆଜ୍ଞା ପ୍ରହସନ କରୁଛନ୍। ବହୁତ ଲୋକର୍ ଲାଗି ଆଜ୍ଞା ଗଣେଶ ପୂଜା ଗୁଟେ କମ୍ପିଟିସନ ହେଇଗଲା ନା। ପ୍ରତି ଗାଁରେ, ପ୍ରତି ପଡ଼ାରେ କେନ୍ତା କିନା ଆମର୍ ପୂଜା ଭଲ୍ ହେବା, ଲୋକମାନେ ଆମର୍ ପୂଜାକେ ପ୍ରଶଂସା କରବେ, ଆମର୍ ଡେକୋରେସନକେ ବେଷ୍ଟ କହେବେ, ଆମର୍ ମୂର୍ତ୍ତିକେ ବେଷ୍ଟ କହେବେ, ଇ ଉପରେ ଆଜ୍ଞା ଚାଲିଛେ। ଯେ ଭଗବାନ କାଣାକେ ଦେଖିକିନା ଖୁସି ହେବେ, ଭଗବାନ କେନ୍ ଜିନିଷକେ ପ୍ରସନ୍ନ ହେସନ୍, ଇ ଜିନିଷ ନାଇଁ ଭାବବାର୍। ଆଜ୍ଞା, ଭଗବାନ କେବେ ବି ନାଇଁ କହନ୍ ଯେ ତମେ ମୋକେ ବଡ଼ ମୂର୍ତ୍ତି ଆନ। ଭଗବାନ କେବେ ନାଇଁ କହନ୍ ଯେ ତୁଇ ମୋର୍ ଲାଗି ବଡ଼ ଭୋଗର ଆୟୋଜନ କର, ବଡ଼ ଡେକୋରେସନ କର। ଆଜ୍ଞା, ଭଗବାନ ସବୁବେଲେ ଆମର୍ ଭକ୍ତି ଆର୍ ଶ୍ରଦ୍ଧା ଚାହେଁସନ୍। ହେଥିର୍ ଲାଗି ଆମେ ଭଗବାନର ପୂଜାକେ ଶ୍ରଦ୍ଧା ରୂପକ କରୁଁ, ଭକ୍ତି ଭାବରେ କରୁଁ, ହେଲେ ଏକା ଆଜ୍ଞା ଭଗବାନ ଆମକେ ଆଶୀର୍ବାଦ କରବେ ଆର୍ ଭଗବାନ ଆମକେ ପ୍ରସନ୍ନ ହେବେ। କିନ୍ତୁ ଆମେ ଯେନ୍ ହିସାବରେ ଲୋକ୍ ଦେଖାଣିଆ ଭାବରେ ଆଜ୍ଞା ପୂଜା କରୁଛୁଁ, ଇତାର ଆଜ୍ଞା କିଛି ଭ୍ୟାଲୁ ନି ନା। ହେଥିର୍ ଲାଗି ଆସନ୍ ସବେ ମିଶିକିନା ଗୁଟେ ଭଲ୍ ଗଣେଶ ପୂଜାର ଆୟୋଜନ କର୍ମା, ଭଲ୍ ସେ ପୂଜା କର୍ମା, ଭଗବାନ ଯେନ୍ତା କି ଖୁସି ହେବେ ଆର୍ ଆଶୀର୍ବାଦ କରବେ, ହେଲେ ଏକା ଆଜ୍ଞା ଆମର୍ ଗଣେଶ ପୂଜାଟା ପ୍ରକୃତରେ ସଫଲ ହେବା। ରହେଲି, ଗଣପତି ବପ୍ପା ମୋରିଆ, ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ, ଜୟ କୋଶଲ।